ଜୋର ରାମଲୀଳା। ନମସ୍କାର, ଜୟ ଶ୍ରୀରାମ ଆଜ୍ଞା ମାନେ। ଚମକେଇ ଦେବାର ଘଟଣାଟେ ଘଟେଇ ଦେଇଛନ୍ ଝିଅ ରାମଲୀଳା ପାର୍ଟି। ଆର୍ ଆପଣ ମାନେ ଗଲା ଭିଡିଓରେ ଦେଖିଥିବେ ରାବଣ ଆର୍ ସୀତା କେନ୍ ପ୍ରକାର ଡ୍ୟାନ୍ସ କରିଥିଲେ ଯେ। ତ ସେଇ ଭିଡିଓକେ ଦିଦି ଜଣେ ଫେସବୁକରେ ଭିଡିଓଟା ଅପଲୋଡ କରିଥିଲେ ଆର୍ ଲେଖିଥିଲେ ଯେ ଏଇ ଭଳିଆ ଖରାପ ଡ୍ୟାନ୍ସ ନାଇଁ କରବାର କଥା ବୋଲି। ତ ସେଇ ଭିଡିଓକେ ସେଇ ରାମଲୀଳା ପାର୍ଟି ଦେଖିକରି କେନ୍ ପ୍ରକାର ଖରାପ ମେସେଜ କରୁଛନ୍ ଆର୍ କେନ୍ ପ୍ରକାର ଧମକ ଦଉଛନ୍ ଯେ ଆପଣ ମାନେ ବି ଦେଖିଲେ ଚମକି ଯିବେ। ତ ସେଇ ଦିଦିର ଭିଡିଓ ଟିକେ ଦେଖି ନଉନ୍। ଆର୍ କାଲିର୍ ମୁଇଁ ଭିଡିଓଟେ ପୋଷ୍ଟ କରିଥିନି, ଯେନ୍ଟା କି ଜୋର ରାମଲୀଳା ନୂଆ ଦଲ ପାର୍ଟି, ଯେନ୍ଟା କି ଗାଲି ଦଉଛନ୍, ଏ କର୍ମୁ, ମାରିଦେମି, ତାରିଦେମି। ସେ ପିଲାଟା ବାର ବାର କରୁଛେ, ସେ ଯେନ୍ କି ଭିଡିଓ ଦେଖିଲେ ଆଜ୍ଞା ମାନେ କେନ୍ ପ୍ରକାର ଭୁଲ କାମ କରିଛନ୍ ଆର୍ କେନ୍ ପ୍ରକାର ଧମକ ଦଉଛନ୍ ଯେ ଆର୍ ମାନେ ବୁଝି ନି ପାରବାର ଯେ କଳାହାଣ୍ଡି ନାଁ ବୋଲେ ଗୋଟେ ସୁଖେ ନି ଦିଆବାର ଆଜ୍ଞା ମାନେ। କଳାହାଣ୍ଡି ଇଥିଲାଗି ଦିଆହେଇଛେ ଯେ କଳାକାର ଭରପୁର ଥିବା ଯୋଗୁଁ କଳାହାଣ୍ଡି ନାଁଟା ଦିଆହେଇଛେ। ଆମେ ଯେନ୍ କଳାକାରୀଟା ଦେଖାସୁଁ, କାହାର ଦମ ନାଇଁ ନ ଯେ ସେ କଳାକାରୀକେ କପି କରି ପାରବା ବୋଲି। ଆରୁ କାଏଁଥିର୍ ବୋଲେ ମା ସମଲେଇର ଆଶୀର୍ବାଦ ଅଛେ। ଆମେ ଯେନ୍ ଜିନିଷକେ ଛି ଦେସୁଁ, ସୁନା ଲେଖେ ଚମକି ଯାଏସି। ଲୋକମାନେ ବୁଝି ନି ପାରବା, ଆମର ପଶ୍ଚିମ ଓଡ଼ିଶାକେ ବଦନାମ କରୁଛନ୍ ଆରୁ କଳାକାର ସଂସ୍କୃତିକେ ଅପମାନ କରୁଛନ୍। ଆରେ ଲୋକମାନେ ଭୁଲ କରି କରି କେନ୍ ଭଳିଆ ଧମକ ଦଉଛେ ଯେ ଆପଣ ମାନେ ଦେଖିଲେ ତ। ଆପଣ ମାନେ ଦେଖିଥିବେ ଫରେନରେ ଛୋଟ ଛୋଟ କପଡ଼ା ପିନ୍ଧି କରି କେନ୍ ଭଳିଆ ଖରାପ କାମ କରିଥିଲେ ଯେ ଏବେ ଆମର ସନାତନ ଧର୍ମକେ କପି କରି ବସଲେ ଆର୍ କେନ୍ ପ୍ରକାର ଭଜନ କୀର୍ତ୍ତନ କରୁଛନ୍ ଯେ ଆପଣ ମାନେ ଟିକେ ଦେଖିନଉନ୍। ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହରେ। ତ ଭିଡିଓ ଦେଖିଲେ ଆଜ୍ଞା ମାନେ, ତ ଇ ଲୋକମାନେ ବୁଝି ସାରଲେ, ନହେଲେ ଇ ରାମଲୀଳା କରୁଥିବାର ପାର୍ଟି ବୁଝି ନି ପାରବାର ଯେ ଭଗବାନ ନାଁ ବୋଲେ କାଣା ଯେ ଆର୍ ଖରାପ କାମ କରି ବସୁଛନ୍। ଇ ଲୋକମାନକେ ଟିକେ ଲାଜ ଲାଗବାର କଥା ଯେ ଯେନ୍ ଜିନିଷଟା ଖରାପ କାମ କରୁଛନ୍ ଆର୍ ଜଣେ ସୁଧରାବା ଚାହୁଁଛେ, ସେ ଲୋକକେ ମାରିଦେମି, ଠେସିଦେମି ବୋଲି କହୁଛନ୍। ଆଜ୍ଞା ମାନେ, ଯେନ୍ ଦିଦିଟା ଫେସବୁକରେ ଭିଡିଓ ଅପଲୋଡ କରିଥିଲେ, ସେ ଦିଦି ବି କେନ୍ସି କମ୍ ନାଇଁ ସେ ଆଜ୍ଞା ମାନେ, ସେ ବି ଏନ୍ତା ରାମଲୀଳା କରୁଛନ୍ ଆରୁ କେନ୍ ଭଳିଆ ରକମ ହଉଛନ୍ ରାସ୍ତାରେ, ଆପଣ ମାନେ ଟିକେ ଦେଖିନଉନ୍। ଆମେ କାଠି ଗଛ ଦେଖା କରୁଛୁ। ଭିଡିଓ ଦେଖିଲେ ଆଜ୍ଞା ମାନେ, ଗୁରୁ ଯଦି ଅଶିକ୍ଷିତ ଥିବା ବୋଲେ ଚାଲାଖାନା ଶିଖିଦେବା କେଁ? ତ ସେନ୍ତା ବୋଲେ ଆଇ ଦିଦି ନିଜେ ଖରାପ କାମ କରୁଛନ୍ ଆର୍ ଜଣେକେ ସୁଧରାବା ଚାହୁଁଛନ୍। ଆଜ୍ଞା ମାନେ, ନିଜେ ଅଶିକ୍ଷିତ ଅଛନ୍ ଆର୍ ଜଣେକେ ଶିକ୍ଷିତ କରବା ଚାହୁଁଛନ୍ ଆର୍ ନିଜେ ତିଲକ ଚନ୍ଦନ କାଟି କରି କେନ୍ ଭଳିଆ ଭିଡିଓ ବନଉଛନ୍ ଯେ ଆପଣ ମାନେ ତ ଦେଖିଲେ। ଆର୍ ଇ ଲୋକମାନେ ହିଁ ଆମର ଭଗବାନକେ ଅପମାନ କରୁଛନ୍। ତମେ ମାନେ ସବୁ ଅଶିକ୍ଷିତ ହେଇ ଚାଲୁଛ ଆରୁ ଆମେରିକା ବାଲେ କେନ୍ ପ୍ରକାର ଶିକ୍ଷିତ ହଉଛନ୍ ଯେ ସେ ଭିଡିଓ ଟିକେ ଆପଣ ମାନେ ଦେଖିନଉନ୍। ଭିଡିଓ ଦେଖିଲେ ଆଜ୍ଞା ମାନେ, ଫରେନ ମାନେ ଶିକ୍ଷିତ ହେଇଗଲେ, ନହେଲେ ପଶ୍ଚିମ ଓଡ଼ିଶାର ଲୋକ ଶିକ୍ଷିତ ନାଇଁ ହେବାର ଆରୁ କାମ କରି ଚାଲି ବସିଛନ୍। ଏହା ପୂର୍ବ କରି ଏନ୍ତା ଖରାପ କାମ ନାଇଁ କରୁନ୍ ଆର୍ ଆମର ସନାତନ ଧର୍ମକେ ଅପମାନ ନାଇଁ କରୁନ୍ ଆରୁ ତାର ସାଙ୍ଗେ ରାମଲୀଳା ବୋଲେ କାଣା ଯେ ନାଇଁ ଜାନବାର ହେଲେ ହେଲାକେ ବି ଅପମାନ ନାଇଁ କରୁନ୍। ଭିଡିଓଟା ଏନେ ଶେଷ କରୁଛେଁ। ନମସ୍କାର, ଜୟ ଶ୍ରୀ ରାମ। ମୋର୍ ଚ୍ୟାନେଲକେ ଗୁଟେ ଲାଇକ୍ କରବ ଆର୍ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦେବ।